ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ମୁଇଁ ସଙ୍ଗୀତା। ଆଜି ଫେର୍ ଗୁଟେ ନୂଆ ରେସିପିଟେ ନେଇକରି ଆସିଛେଁ। ଆଜି ମୁଇଁ ବନାବି ଦାଲିର ରେସିପି। ପୁରା ସିମ୍ପଲ୍ ଦାଲି ଏ, କିନ୍ତୁ ବହୁତ ଟେଷ୍ଟି ଲାଗ୍ସି ଆଉ ବହୁତ ଇଜି ତରିକାରେ ମୁଇଁ ଆଜି ବତାବି। ଆଉ ଆପଣଙ୍କର ପାଖେ ଯଦି କିଛି ପରିବା ନାଇନ, ତ ଆପଣ ଇ ଦାଲିକେ ଆପଣ ଭାତ ସାଙ୍ଗେ ବି ପୁରା ଖାଇ ପାରବେ। ଆପଣକେ କିଛି ପରିବା, କିଛି ତରକାରୀର ବି ଦରକାର ନି ପଡ଼େ। ତ ଆପଣ ଇ ଭିଡିଓକେ ପୁରା ଭାବେ ଦେଖିବେ, ସ୍କିପ୍ ନି କରବେ। ଭିଡିଓ ଯଦି ଭଲ୍ ଲାଗବା ବୋଲେ ଭିଡିଓକେ ଲାଇକ୍ କରବେ, ସେୟାର କରବେ, ଚ୍ୟାନେଲରେ ନୂଆ ଥିଲେ ସବସ୍କ୍ରାଇବ୍ କରିଦେବେ। ତ ଭିଡିଓ ଆମେ ଶୁରୁ କର୍ମା। ମୁଇଁ ଇନେ ମୁଗ୍ ଦାଏଲ୍ ଆଉ ରାହେର୍ ଦାଏଲ୍ ଦୁହିଟା ମିଶେଇ କରି ବନାବି। ତ ଇନେ 1 କପ୍ ମୁଇଁ ରାହେର୍ ଦାଏଲ୍ ନଉଛେଁ, ଗୁଟେ ବାଉଲରେ ଦେଇ ଦେଇଛେଁ। ଆଉ ଇନେ ଯେତ୍କି ମୁଇଁ ରାହେର୍ ଦାଏଲ୍ ନେଇଥିଲି, ତାର୍ ଅଧା ମୁଇଁ ମୁଗ୍ ଦାଏଲ୍ ଇନେ ଏଡ୍ କରିଦଉଛେଁ। ଆଉ ଯେହେତୁ ଏଥିରେ ମଇଲା ଥିସି, ତ ଆପଣ ଏଟାକେ ଚାଏର୍ରୁ ପାଞ୍ଚ ଥର ଭଲ୍ ଭାବେ ଧୁଇବେ, ଯେତେବେଲେ ଯାଏ ତାର୍ କଲର୍ ଆଉ ତାର୍ ମଇଲା ନି ଯିବାର୍ ଯାଏ। ଆଉ ଇନେ ମୁଇଁ ପାଣି ଦେଇକରି ଭଲ୍ ଭାବେ ଧୁଇ ଦଉଛେଁ। ଆଉ ଦେଖିପାରୁଥିବେ, ତାର୍ କଲର୍ ବି କେତେ ଚେଞ୍ଜ ହେଇଯାଇଛେ, ପୁରା ୟେଲୋ କଲର୍ ହେଇଯାଇଛେ। ତ ଇଟାକେ ଆମେ ଚାର୍ ପାଞ୍ଚ ଥର ଭଲ୍ ଭାବେ ଧୁଇଦେମା। ତ ମୁଇଁ ଇଟାକେ ଭଲ୍ ଭାବେ ରଗଡ଼ି ରଗଡ଼ି କରି ଧୁଇ ଦଉଛେଁ। ଆଉ ଇନେ ଆପଣ ଦୁହି ଦାଏଲ୍କେ ମିଶେଇ କରି ନେବେ ନା, ତ ଆମର୍ ଯେନ୍ ଦାଏଲ୍ ବନାମା ସେଟା ବହୁତ ବଢ଼ିଆ ହେସି। ଆଉ ଇନେ ମୁଇଁ ଭଲ୍ ଭାବେ ଧୁଇ ଦେଇଛେଁ, ଦେଖିପାରୁଥିବେ। ଏବେ ଇ ପାଣିକେ ମୁଇଁ ପକେଇଦେବି। ଆଉ ଚାଏର୍ରୁ ପାଞ୍ଚ ଥର ଧୁଇଲା ବାଦ୍ ମୁଇଁ ଇଟା ଆପଣକେ ଦେଖଉଛେଁ। ଏବେ ଆମେ କାଣା କର୍ମା, 1 ଗ୍ଲାସ୍ ପାନି ଇନେ ଏଡ୍ କରିଦେମା। ଆଉ ଏବେ ଦେଖିପାରୁଥିବେ, ପାଣି ଆମର ପୁରା ସଫା ଅଛେ। ଏବେ ଆମେ ତାକେ ଟିକେ ବତରବାର୍ ଲାଗି ଛାଡ଼ିଦେମା। ତ ଇଟା ଏବେ ମୁଇଁ ସାଇଡ୍ରେ କରିଦେବି। ଟିକେ ହାଲକା ଯଦି ବତରି ଯିବା ନା, ତ ଆମର୍ ଦାଏଲ୍ଟା ବହୁତ ବଢ଼ିଆ କରି ହେସି। ତ ଇନେ ମୁଇଁ ଗ୍ୟାସ୍ରେ ଚଢ଼େଇ ଦେଇଛେଁ ଗୋଟେ କୁକର୍ଟେ, ଦାଏଲ୍ଟା ସାଇଡ୍ରେ ରଖିଦେଇଛେଁ। କୁକର୍ରେ ମୁଇଁ 2 ଚାମଚ ମୁଇଁ ସୋରଷୋ ତେଲ୍ ଏଡ୍ କରିଛେଁ, ଆଉ ସେଥିରେ ଦୁଇଟା ଲଙ୍ଗ୍, ଚାରିଟା ଗୋଲମରିଚ ଆଉ ଗୋଟେ ଇଲାଚି ଦେଇ ଦେଇଛେଁ ଆଉ ଫୁଟେଇଦେବି। ଆଉ 1 ଚାମଚ ମୁଇଁ ଇନେ ଜିରା ଦେଇ ଦଉଛେଁ, ଆଉ ଜିରାକେ ଭଲ୍ ଭାବେ ଆମେ ଚଟକବାର୍ ଲାଗି ଦେମା। ଆଉ ଇନେ ନଉଛେଁ ଗୋଟେ ଛୋଟ୍ ସାଇଜର ପିଆଜ୍, ମୁଇଁ ତାକେ ଛୋଟ୍ ଛୋଟ୍ କାଟି ଦେଇଛେଁ, ଆଉ ପିଆଜକେ ମୁଇଁ ଇନେ ଦେଇକରି ଭଲ୍ ଭାବେ ଟିକେ ହାଲକା ବ୍ରାଉନ୍ ହେବାର୍ ଯାଏ ଆମେ ତାକେ ଭାଜି ଦେମା। ତ ଇନେ ମୁଇଁ ପିଆଜ୍ ଦେଇକରି ଟିକେ ଟାଇମ୍ ଭାଜି ଦଉଛେଁ। ଆଉ ଇନେ ଦେଖିପାରୁଥିବେ, ପିଆଜର କଲର୍ ବି ଟିକେ ଚେଞ୍ଜ ହେଇଯାଇଛେ, ଗୋଲ୍ଡେନ୍ ବ୍ରାଉନ୍ ହେଇଯାଇଛେ। ଏବେ ଆମେ କାଣା କର୍ମା, ଏଥିରେ ଦେଇଦେମା ଲେସୁନ୍। ଲେସୁନ୍ ମୁଇଁ ଚାଏର୍ରୁ ପାଞ୍ଚଟା କଲି ନେଇଛେଁ, ତାକେ ଛୋଟ୍ ଛୋଟ୍ କାଟି ଦେଇଛେଁ। ଲେସୁନ୍କେ ବି ଆମେ ଇନେ ଏଡ୍ କରିଦେମା। ଆପଣ ଚାହେଁବେ ବୋଲେ ଖାଲି ପିଆଜରେ ବି କରିପାରବେ, କିନ୍ତୁ ଲେସୁନ୍ ବି ଟିକେ ଦେବେ ହେଲେ ବହୁତ ବଢ଼ିଆ ଟେଷ୍ଟ ଆଏସି। ଆଉ ଇନେ ମୁଇଁ ଗୋଟେ ଟମାଟର ମିଡିୟମ ସାଇଜର, ତାକେ ଛୋଟ୍ ଛୋଟ୍ କାଟି ଦେଇଛେଁ ଆଉ ଇନେ ଏଡ୍ କରିଦେଇଛେଁ। ଏବେ ଆମେ ଟମାଟରକେ ଭଲ୍ ଭାବେ ଭାଜି ଦେମା ସିଝବାର୍ ଯାଏ। ଆଉ ଏବେ ଇନେ ମୁଇଁ ଏଡ୍ କରିଦେବି ହଲ୍ଦି ପାଉଡର ଅଧା ଚାମଚ, ଆଉ ଇନେ ଦେବି ଧନିଆ ପାଉଡର ଅଧା ଚାମଚରୁ ଟିକେ କମ୍, ଜିରା ପାଉଡର ଅଧା ଚାମଚରୁ ଟିକେ କମ୍, ଇନେ ଗରମ ମସଲା ଦେବି ଅଧା ଟିକେ କମ୍, ଆଉ ଇନେ 2 ପିଞ୍ଚ ମୁଇଁ କଲର ମର୍ଚି ପାଉଡର ଦେଇଛେଁ, ଆଉ ଦୁଇଟା କଞ୍ଚା ଲଙ୍କା ଦଉଛେଁ, ଆଉ ସବୁଟାକେ ମୁଇଁ ଭଲ୍ ଭାବେ ଟିକେ ଭାଜି ଦେବି। ଏବେ ଆମେ ଟମାଟରକେ ଭଲ୍ ଭାବେ ଟିକେ ସିଝବାର୍ ଯାଏ ଭାଜି ଦେମା। ଆଉ ଇନେ ଦେଖିପାରୁଥିବେ, ଟମାଟର ବି ଟିକେ ସିଝି ଆସଲାନ। ମୁଇଁ ଏଥିରେ ଟିକେ ପାଣି ଏଡ୍ କରିଦେବି, ତାକି ଆମର ଯେନ୍ ଟମାଟର ଅଛେ ସେଟା ଭଲ୍ ଭାବେ ସିଝିଯିବା। ଇ ଦାଲି ବନାବାର ବହୁତ ଆସାନ ଏ, ସବୁ ଦାଲିରୁ ଇ ଦାଲିଟା ବହୁତ ସହଜ ଲାଗ୍ସି। ଆପଣ ଜରୁର ଟ୍ରାଏ କରବେ ଆଉ ବହୁତ ଟେଷ୍ଟି ବି ଲାଗ୍ସି ଆପଣକେ। ବିନା ତରକାରୀରେ ଖାଲି ଦାଲି ସାଙ୍ଗେ ଆପଣ ଭାତ ଖାଇଯିବେ, ଏତ୍କି ଟେଷ୍ଟି ଲାଗ୍ସି। ଏବେ ଆମେ ଯେନ୍ ବତରେଇ କରି ରଖିଥିଲା, ସେ ଦାଲିଟା ଇନେ ଏଡ୍ କରିଦେମା। ମସଲା ଆମର ଭଲ୍ ଭାବେ କଷି ହେଇଯାଇଛେ। ଏବେ ଦାଲିର ଆମର କ୍ୱାଣ୍ଟିଟି ଦେଖିକରି ଆମେ ନୁନ୍ଟାକେ ଇନେ ଏଡ୍ କରିଦେମା ଆଉ ଭଲ୍ ଭାବେ ମିଶେଇ ଦେମା। ଏବେ ମୁଇଁ 1ରୁ 2 ମିନିଟ୍ ଦାଲିକେ ଭଲ୍ ଭାବେ ଟିକେ ମସଲା ସାଙ୍ଗେ କଷିଦେବି, ତାକି ଆମର ଦାଲିଟା ବହୁତ ଟେଷ୍ଟି ଲାଗ୍ବା। ଆଉ ଇନେ ମୁଇଁ ଭଲ୍ ଭାବେ ଟିକେ କଷି ଦଉଛେଁ। ତ ମୁଇଁ ଗ୍ୟାସ୍ର ଆଁଚଟାକେ ମିଡିୟମ ରଖିଛେଁ। ଆଉ ଇନେ ଭଲ୍ ଭାବେ କଷଲା ବାଦ୍ ମୁଇଁ ଏବେ 1 ଗ୍ଲାସ୍ ମୁଇଁ ପାନି ଏଡ୍ କରିଦେବି। ଆପଣ ଯେତ୍କି ଡାଲି ନେଇଥିବେ, ତାର୍ 1.5 ଗୁନା ଆପଣ ପାନିଟା ଏଡ୍ କରିଦେବେ। ମାନେ କି 1 ଗିନା ଯଦି ଦାଲି ଅଛେ, ତ 1.5 ଗିନା ଆପଣ ପାନିଟା ଏଡ୍ କରିଦେବେ। ତ ଇନେ ମୁଇଁ ଭଲ୍ ଭାବେ ଗୋଲେଇ ସାରିଲା ବାଦ୍ ମୁଇଁ ଲିଡ୍ଟାକେ ବନ୍ଦ କରି ଦଉଛେଁ କୁକର୍ର। ଆଉ ଇନେ ଆମେ ଚାଏର୍ରୁ ପାଞ୍ଚଟା ହୁଇସିଲ୍ ଆସବାର୍ ଯାଏ ୱେଟ୍ କର୍ମା। ମୁଇଁ ଗ୍ୟାସ୍ର ଆଁଚଟାକେ ମିଡିୟମ କରିଦେଇଛେଁ। ମିଡିୟମ ଆଁଚରେ ମୁଇଁ ଗୁଟେ ହୁଇସିଲ୍ ଆସବାର୍ ଯାଏ ୱେଟ୍ କରବି, ତାର୍ ବାଦ୍ ମୁଇଁ ଲୋ କରିଦେବି। ତ ଇନେ ଗୁଟେ ହୁଇସିଲ୍ ଆସିଯାଇଛେ। ଏବେ ମୁଇଁ ଗ୍ୟାସ୍ର ଆଁଚଟାକେ ଲୋ କରିଦେବି ଆଉ ଏବେ ଆମେ ଚାଏର୍ଟା ହୁଇସିଲ୍ ଆସବାର୍ ଯାଏ ୱେଟ୍ କର୍ମା। ତ ଇନେ ଆଉ ଗୁଟେ ହୁଇସିଲ୍ ଆସିଯାଇଛେ, ଇଟା ଲାଷ୍ଟ ବାଲା ହୁଇସିଲ୍ ଏ। ମୁଇଁ ଟୋଟାଲ ପାଞ୍ଚଟା ହୁଇସିଲ୍ ଆସବାର୍ ଯାଏ ମୁଇଁ ୱେଟ୍ କରିଥିଲି। ଆଉ ଇନେ ଗ୍ୟାସ୍ ଗଲା ବାଦ୍ ମୁଇଁ ଇନେ ଆପଣକେ ଦେଖଉଛେଁ ଢକ୍କନଟା ଖୁଲି କରି। ତ ଇନେ ମୁଇଁ ଲିଡ୍ଟାକେ ଖୁଲି କରି ଆପଣକେ ଦେଖଉଛେଁ। ଆଉ ଇନେ ଦେଖିପାରୁଥିବେ, ଆମର ପୁରା ଦାଲି ଭଲ୍ ଭାବେ ମିକ୍ସ ହେଇଯାଇଛେ, ବହୁତ ବଢ଼ିଆ କରି ସିଝିଛେ ଆଉ ବହଲିଆ ହେଇଛେ। ଯଦି ଆପଣ ବେଶୀ ପାଣି ଦେଇଦେବେ ନା କୁକରରେ, ତ ଯେତେବେଲେ ହୁଇସିଲ୍ ଆଏସି ତ ଉପରୁ ଆମର ପାଣିଟା ବାହାରି ଯିସି। ତ ଯେତେବେଲେ ଆପଣ ଦାଲିଟା ବନାବେ, ସେତେବେଲେ ଟିକେ କମ୍ ଦେଇଥିବେ, ଆଉ ଯଦି ଦରକାର ହେବା ତ ପଛେ ଆପଣ ପାଣି ଦେଇକରି ଆପଣ ଦାଲିକେ ଫୁଟେଇ ଦେବେ। ତ ଇନେ ମୁଇଁ ପଛେ ଆଉ ଟିକେ ପାଣି ଆଡ୍ କରବି। ଏବେ ମୁଇଁ ଗ୍ୟାସଟାକେ ବନ୍ଦ କରିଦେଇଛେ ଆଉ ଦେଖିପାରୁଥିବେ, ବହୁତ ବଢ଼ିଆ କରି ସିଝି ଯାଇଛେ। ଆଉ ଇନେ ମୁଇଁ ଆଉ ଗୋଟେ ତଡ଼କାଟେ ଦେବି ଆମର ଦାଲିରେ, ତାକି ଆମର ଦାଲିର ଟେଷ୍ଟ ଆଉ ଟିକେ ବଢ଼ିଯିବା। ତ ମୁଇଁ କଢ଼େଇଟେ ବସେଇ ଦେଇଛେ, ସେଥିରେ 1 ଚାମଚ ମୁଇଁ ଘି ଆଡ୍ କରିଦଉଛେ। ଆଉ ଘିକେ ଟିକେ ଭଲ ଭାବେ ଗରମ ହେବାର୍ ଲାଗି ଦେମା ଆଉ ସେଥିରେ ଜିରା 1 ଚାମଚ ଇନେ ଆଡ୍ କରିଦଉଛେ, ଭଲ ଭାବେ ଚଟକବାର୍ ଲାଗି ଦେମା। ଆଉ ଇନେ 2 ପିଞ୍ଚ ମୁଇଁ ହିଙ୍ଗ ଆଡ୍ କରିଦେବି। ହିଙ୍ଗର ଫ୍ଲେଭରଟା ଆମର ଦାଲିରେ ବହୁତ ବଢ଼ିଆ ଆଏସି ଆଉ ଆମକେ ହଜମ କରବାରେ ବି ସାହାଯ୍ୟ କରସି। ତ ଇନେ ମୁଇଁ ହିଙ୍ଗ 2 ପିଞ୍ଚ ଦେଲା ବାଦ ମୁଇଁ ଦାଲିକେ ଇନେ ଆଡ୍ କରିଦେବି। ତ ଗ୍ୟାସର ଆଁଚଟାକେ ମୁଇଁ ଲୋ ରଖିଛେଁ। ଆଉ ସବୁ ଦାଲିକେ ମୁଇଁ ଇନେ ଆଡ୍ କରିଦେବି। ଆଉ ଦେଖିପାରୁଥିବେ, ଆମର ଦାଲି ବହଲିଆ ଥିଲା, ତ ସେଇ କୁକରରେ ମୁଇଁ ଅଧା ଗ୍ଲାସ୍ ପାନି ଆଡ୍ କରିକରି ଭଲ ଭାବେ ଗୋଲେଇ କରି ଇନେ ଆଡ୍ କରିଦଉଛେଁ। ଆଉ ଆପଣ ଯଦି ପତଲା ଯଦି କରବା ଲାଗି ଚାହୁଁଛନ୍ ଦାଲିଟା, ଆପଣ ଟିକେ ବେଶୀ ପାଣି ଆଡ୍ କରିପାରବେ, କିନ୍ତୁ ଇ ଦାଲିଟା ଟିକେ ବହଲିଆ ଥିବା ନା ତ ବହୁତ ଟେଷ୍ଟି ଲାଗ୍ସି। ଆଉ ଇନେ ଦେଖିପାରୁଥିବେ, ଦାଲିର କଲର ବି ବହୁତ ବଢ଼ିଆ ଆସିଛେ, ଖାଇବାରେ ବି ବହୁତ ଟେଷ୍ଟି ଲାଗିଥିଲା। ଆଉ ଇନେ ମୁଇଁ କଭର କରିଦଉଛେଁ, ଯେହେତୁ ଆମେ ଟିକେ ପାଣି ଆଡ୍ କରିଥିଲା, ତ ତାକେ ଟିକେ ଫୁଟବାର୍ ଲାଗି ଛାଡ଼ିଦେମା। ଆଉ ଇନେ ଭଲ ଭାବେ ଫୁଟି ବି ଯାଇଛେ, ଆପଣ ଦେଖିପାରୁଥିବେ। ଏବେ ମୁଇଁ ଗ୍ୟାସକେ ବନ୍ଦ କରିଦେବି। ଆଉ ଇନେ ଆମର୍ ଦାଲି ବନିକରି ପୁରାପୁରି ରେଡି ହେଇଯାଇଛେ। ଆଉ ଦେଖିପାରୁଥିବେ, ମୁଇଁ କେତେ ବହଲିଆ ରଖିଛେଁ। ଆଉ ଇ ଦାଲିଟା ଟିକେ ବହଲିଆ ରଖବେ ହେଲେ ବହୁତ ବଢ଼ିଆ ଲାଗ୍ସି। ଆପଣ ରୁଟି ପରଠା ସାଙ୍ଗେ ଖାଇପାରବେ, ୟା ତ ଆପଣ ଭାତ ସାଙ୍ଗେ ବି ଖାଇପାରବେ। ଇ ଦାଲିଟା ବହୁତ ଟେଷ୍ଟି ଲାଗ୍ସି, ଆପଣକେ ସବଜିର ବି ଦରକାର ନି ପଡ଼େ। ଆଉ ଇଟାକେ ଆପଣ ପରଠା ସାଙ୍ଗେ ଖାଇବେ ହେଲେ ବହୁତ ଟେଷ୍ଟି ଲାଗ୍ସି, ପରଠା ସାଙ୍ଗେ ବି ବହୁତ ବଢ଼ିଆ ଲାଗ୍ସି। ଆପଣ ପୁଡ଼ି ସାଙ୍ଗେ ବି ଖାଇପାରବେ। ଆଉ ଇ ଡାଲିଟା ଆମର୍ ଫେଭରେଟ୍ ଏ, ମୁଇଁ ସବୁବେଲେ ଇ ପ୍ରକାର ମୁଇଁ ଡାଲିଟା ଆଉ ଆମକେ ଇ ଡାଲିଟା ବହୁତ ଟେଷ୍ଟି ଲାଗ୍ସି। ତ ସେଥିଲାଗି ମୁଇଁ ଆପଣକେ ସେୟାର କଲି। ଯଦି ଆପଣ ଚାହିଁବେ ବୋଇଲେ ଲାଷ୍ଟରେ ମୁଇଁ ଯେନ୍ ତଡ଼କାଟା ଦେଲି, ଆପଣ ସେଟାକେ ସ୍କିପ୍ ବି କରିପାରବେ। ଆପଣ ଯେତେବେଲେ ଡାଲିଟା ସାରବେ, ସେତେବେଲେ ଆପଣ 1 ଚାମଚ ଘି ଆପଣ ଆଡ୍ କରିପାରବେ। ତ ବହୁତ ଟେଷ୍ଟି ଲାଗ୍ବା। ଆଉ ଆଜିର ଇ ରେସିପି ଆପଣକେ କେନ୍ତା ଲାଗଲା ଯେ ମତେ କମେଣ୍ଟରେ ଜରୁର ସେୟାର କରବେ। ଭଲ୍ ଲାଗବା ବୋଇଲେ ଭିଡିଓକେ ଲାଇକ୍ କରବେ, ସେୟାର କରବେ, ଚ୍ୟାନେଲରେ ନୂଆ ଥିଲେ ସବସ୍କ୍ରାଇବ କରିଦେବେ। ତ ଆଜି ମୁଇଁ ରହିଲି, ଫେର୍ ଗୁଟେ ନୂଆ ଭିଡିଓ ସାଙ୍ଗେ ମିଲମା। ତ ବାଏ ବାଏ।